ହ୍ୟାଲୋ ଭାଇ, ନମସ୍ତେ, କେନ୍ତା ଅଛ ସମସ୍ତେ? ଜୁହାର, ଜୟ ମା ସମଲେଇ। ତ ଏଟା ହଉଛେ ପାନପୋଷ ହକି ଛକ୍। ଆଜି ଆମେ ବୋଲବମ୍ ଯାଉଥିଲୁ ବୋଲେ ଟିକେ ଭିଡିଓଟା ବନେଇ ଦିଅ ବୋଇଲି, ଆମର ଫ୍ରେଣ୍ଡସ୍ ମାନେ ଦେଖେନ୍ ବୋଲି। ପାନପୋଷ ହକି ଛକ୍ ନାଇଟ୍ ଭିଉଟା କେନ୍ତା ଲାଗଲା ଯେ ଭିଡିଓ ଥି କମେଣ୍ଟ କରବା। ଯଦି ତମକେ ଭଲ୍ ଲାଗଲା ବେଲେ ଆସିପାର ବୁଲବାର୍ ଲାଗି। ଆମେ ଆଜି ତିନି ଜଣ ରେଡି ରୁଡା ହେଇକରି ବାହାରି ଗନୁ ବୋଲବମ୍ ଗୁଗରକେ। ପାଏନ୍ଟା ତ ଆମକେ ବେଦବ୍ୟାସରେ ଉଠାବାର୍ ଥିସି ତ, ହେଥିର୍ ଲାଗି ବୋଲି ବେଦବ୍ୟାସକେ ଆମେ ଯାଏସୁଁ। ଅଧା ବାଟରେ ଗାଡ଼ିକେ ଅଟକାଲେ, କାଏଁଯେ କି ବୋଲବମ୍ ଲାଗି ଭିଡ଼ ଥିଲା, ଗାଡ଼ିକେ ନାଇଁ ରଖ ବୋଇଲେ, ତ ନାଇଁ ରଖି ଦେଇକିରି ଆମେ ଚାଲି ଚାଲି ଯାଉଁ ବୋଇଲୁ, ଆଉ ଚାଲି ଚାଲି ଗଲୁ। ତାପରେ ଆମେ କାଠି କୁଟା କରି ସାରିକିରି ସିଧା ପଲେଇ ଆଇଲୁ ଗାଧବାର୍ ଲାଗି, କାଏଁଯେ ବୋଇଲେ ଆମକେ ଇନୁ ସେ ପାଏନ୍ ଉଭେଇକି ନେବାର୍ ଥିଲା। ପାଏନ୍ ପୁନା ଉଭେଇ ସାରଲୁ, ଆଉ ସିଧା ଗାଡ଼ିରେ ଆମେ ତିନି ଜଣ ବସିକିରି ବାହାରି ଗଲୁ ଗୁଗର। ତାପରେ ଗାଡ଼ିକେ ଏନେ ରଖି ଦେଇକିରି ସିଧା ବାହାରି ଗଲୁ ମନ୍ଦିରକେ। ଆସିଲୁ, ତାପରେ ଠିଆ ହେଲୁ ଯେ ଏତେ ଲମ୍ବା ଲାଇନ୍ ଲାଗିଥିଲା। ତିନି ଜଣ ସାଇନବୋର୍ଡ ପାଖେ ପହଞ୍ଚିଲୁ ବୋଇଲେ, ମୁଇଁ ସାଇନବୋର୍ଡ ପାଖେ ପହଞ୍ଚିଲୁ ବୋଇଲେ ଭିଡିଓ ବନଉଥିଲି। ତ ଭଲେଣ୍ଟିୟର ଦାଦା ଗୁଟେ ଆଇଲେ ନା ମତେ ପଚାରିଲେ, "କାଁ ଭିଡିଓ ବନଉଛୁ?" ତ ହେତ୍କି ବେଲେ ମୁଇଁ କହିଲି, "ହଁ, ଭିଡିଓ ବନଉଛେଁ।" ତ ମତେ ଟିକେ ଦେଖିଲେ ନା ହାଏ କହିଦେଲେ। ଏତେ ଭିଡ଼ ଥିଲା ଯେ ଆମେ ଆସିଲୁ ଆଉ 2 ବଜେ ଲାଇନ୍ ଲାଗଲୁ। ତାପରେ ଠିଆ ହେଇ ହେଇ ହେଇକିରି ସକାଳ ହେଇଗଲା ପୁରା। ଦେଖୁଥିବ ଆମର ଆଗାଡ଼େ ଯେତେ ଭିଡ଼ ଥିଲେ, ପଛ୍ ଆଡ଼େ ବି ହେତେ ଭିଡ଼ ଅଛନ୍ ପୁରା। ଫାଇନାଲି ତାପରେ ଘୋଘରେଶ୍ୱର ମନ୍ଦିରକେ ପଶଲୁ ଆଉ ଦର୍ଶନ କରିକି ବାହାରି ଗଲୁ। ତ ହେତ୍କି ବେଲେ ମୁଇଁ ଭିଡିଓଟେ ବନେଇ ଦିଏଁ ବୋଇଲି। ଘୋଘରେଶ୍ୱର ମନ୍ଦିରଟା କେନ୍ତା ହେଇଛେ କହେବ। ସାଙ୍ଗ ଦୁଇଟା ମନ୍ଦିର ସାଇଡ୍ ଦି ମେଲା ବସିଥିଲା ଯେ ମେଲା ନିକେ ପଲେଇ ଯାଇଥିଲେ। ତ ମୁଇଁ ହେତ୍କି ବେଲେ ଆଇଲି ଆଉ ଦେଖୁଛେଁ ସେମାନେ ପୁରା କିନାକୁନିରେ ବ୍ୟସ୍ତ ଥିଲେ, ମତେ ଦେଖବାର୍ ନି ଆଉ। ତାପରେ ମୁଇଁ କହିଲି ଦେଖ ଟିକେ କହିଲି, ତ ଦେଖେଲେ ନା ଟିକେ ହାଏ କହିଦେଲେ। ଆମେ ମେଲା ମୁଲି ବୁଲି ସାରଲୁ, ଆଉ ଆସଲୁ, ଘର୍ ଯିମୁ ବୋଲି ଆସଲୁ ବୋଲେ ଦେଖୁଛୁଁ 9-10 ବାଜି ଗଲାନ, ହେଲେ ବି ଲମ୍ବା ଲାଇନ୍ ଲାଗିଛେ ନା, ଭିଡ଼ କମିନି। I Hope ମୋର ମିନି ବ୍ଲଗ୍ ତମକୁ ମାନଙ୍କୁ ଯଦି ଭଲ୍ ଲାଗଲା ବୋଲେ ଲାଇକ୍, କମେଣ୍ଟ, ସେୟାର କରବାର୍ ଲାଗି ନି ଭୁଲବେ। ତ ବାଏ ବାଏ ସାଙ୍ଗମାନେ, ଫିର୍ ମିଲମା ନେକ୍ସଟ ବ୍ଲଗ୍ ରେ।